କେସିଙ୍ଗା ଲଇତରା ମା ସମଲେଇ ହ୍ୟାଣ୍ଡଲୁମ୍‌ରେ ଭାଇ ଦେଖୁଥିବେ, ଦୁର୍ଗା ପୂଜା ଆରୁ ଦଶହରା କାଜେ ଭାଇ ଭେରାଇଟି ଭେରାଇଟି ଅଫର୍ ମାନେ ଚାଲିଛେ, ଯେନ୍ଟା କି ହାତ ବୁନା ସମ୍ବଲପୁରୀ ଶାଢ଼ୀରୁ ନେଇକରି ଭେରାଇଟି ଭେରାଇଟି ଶାଢ଼ୀ ମାନେ, ଆଉ ଟୁକେଲ ମାନଙ୍କର ଲାଗି ଭାଇ କୁର୍ତ୍ତୀରୁ ନେଇକରି ବିଭିନ୍ନ ପ୍ରକାର ଛୁଆ ମାନଙ୍କର ଡ୍ରେସ୍‌ରୁ ନେଇକରି ଭାଇ ପିଲାମାନଙ୍କର ଲାଗି ସାର୍ଟ ମାନେ ଭାଇ। ତ ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ମୁଁ ନବୀନ କୁମାର, ମୋ ନୂଆ ବ୍ଲଗ୍‌କୁ ସ୍ୱାଗତ। ତ ଆଜି ଆମେ ପହଞ୍ଚି ଯାଇଛୁଁ ଭାଇ କେସିଙ୍ଗା ହ୍ୟାଣ୍ଡଲୁମ୍ ସୋରୁମ୍‌କେ ଲଇତରାକେ ଭାଇ। ଆର୍ ଇନେ ଦେଖୁଥିବେ ସମ୍ବଲପୁରୀ ଆଇଟମ୍, ଯେନ୍ତା କି ହାତ ବୁନା ଶାଢ଼ୀ ମାନେ, ଭେରାଇଟି ଭେରାଇଟି ଆଇଟମ୍ ମାନେ ଦେଖବାକେ ପାଇବେ ଇନେ ଭାଇ। ଆର୍ ତାର୍ ସାଙ୍ଗେ ସାଙ୍ଗେ ଭାଇ ଟୁକେଲ ମାନଙ୍କର ଲାଗି କୁର୍ତ୍ତି ଦେଖବ। ଆର୍ କୁର୍ତ୍ତି ଏତେ ସୁନ୍ଦର ଦିଶୁଥିସି ଯେ ଭାଇ ଟୁକେଲ ମାନେ ଲୁଭେ ଗୁଟେ ଗୁଟେ କରି ପିନ୍ଧି ପକାସନ୍ ଭାଇ, ଗୁଟେ ତ ଛାଡ଼ି କରି ଆଉ ଗୁଟେ ବି ପିନ୍ଧି ପକାସନ୍। ତ ଦେଖୁଥିବେ ଇନେ ନୂଆ ନୂଆ ଭେରାଇଟି ଭେରାଇଟି ସମ୍ବଲପୁରୀ ଶାଢ଼ୀ ମାନେ ଆସିଛେ। ତ ଫାଇନାଲି ଆମେ ଗୁଟେ ଗୁଟେ କରି ବାଛି କରି ଦେଖି ପକାସୁଁ। ହେତ୍କି ନାଇଁ ହେଲା ପରେ ବି ଧଡ଼ି ବି ଟିକେ ଦେଖାଅ ବୋଲିକରି ଧଡ଼ି ବି ଟିକେ ସୁଲୁ ଭାଇକେ ପଚରି ପକାସୁଁ। ତାପରେ ଦେଖୁଥିବେ ବିଭିନ୍ନ ପ୍ରକାର ଭେରାଇଟି ଭେରାଇଟି ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ହାତ ବୁନାରୁ ନେଇକରି ବିଭିନ୍ନ ପ୍ରକାର ଶାଢ଼ୀ ମାନେ ଆପଣମାନକେ ଦେଖବାକେ ମିଲବା ଇନେ ଭାଇ। ଆମେ ତ ଇ ଅଫର୍ ଶୁନିକରି, ଆମେ ଧମାକା ଅଫର୍ ଶୁନିକରି ଆମେ ପଲେଇ ଆଇଛୁଁ ଭାଇ କେସିଙ୍ଗା ଲଇତରା ସୋରୁମ୍‌କେ ଭାଇ। ଆର୍ ଦେଖୁଥିବେ ସମ୍ବଲପୁରୀ ଶାଢ଼ୀ ମତେ ଗୁଟେ ପସନ୍ଦ ଆସ୍ଲା କେ ମୋର୍ କନିଆ ଲାଗି ଗୁଟେ ବାଛି ପକାସି ଭାଇ। ତ ଦେଖୁଥିବେ ଆମେ ଭିଜିଟ୍ କରି ଆଇଛୁଁ ଭାଇ କେସିଙ୍ଗା ଲଇତରା, ଯେନ୍ଟା କି ମା ସମଲେଇ ସୋରୁମ୍‌କେ, ଆପଣମାନେ ବି ଭିଜିଟ୍ କରନ୍।